ଏ ବାବୁ, ମୁଇଁ ଯେନ୍ତା ଯେନ୍ତା କହେମି ସେନ୍ତା କରବୁ ବୋ, ତତେ ଦୋଷ ଲାଗିଯାଇଛେ ଟିକେ। କାଁ ଦୋଷ ଆଜ୍ଞା? ରହ ବୋ, ପଛେ କହେବୁ, ତୋର୍ ନାଁ ଗୋତ୍ର ସବୁ କହ ତ ପହେଲା। ଓଁ ଅପବିତ୍ର ପବିତ୍ର ସର୍ବାବସ୍ଥାଂ, ଓଁ ଚନ୍ଦନ ପୁଷ୍ପ ଗୃହୀତ୍ବା। ଏବା ଧୀରେ ଧୀରେ କହ ଆଜ୍ଞା। ଆଉ ପାଞ୍ଚଟା ପୂଜା କରବାର ଅଛେ, ତୋରଟା ଧୀରେ ଧୀରେ କେନ୍ତେ କରିଥିବ? ଓଁ ମିକ୍ସଚର ବିସ୍କୁଟ ଖଲି ଦନା ଓଁ ଇତ୍ୟାଦି ସ୍ୱାହା। ଏବା ଆମର କୁଲଦେବୀର ଟିକେ ସ୍ୱାହା କରଉନ ଆଜ୍ଞା। ହେଟା ପାଇଲେ ନବ। ହଁ, ପୂଜା ସରଲା ରେ ବାବୁ। ଯେ କେତେ ଟଙ୍କା ହେଲା ଆଜ୍ଞା? ଦେଖ, ହେନ୍ତେ ଆମେ ଛୋଟ ଛୋଟ ପୂଜା କଲେ 1000 1500 ନୁ ଅଧିକା ନାଇନୁ, ତୋରଟା ବୋଲିକିରି ବଡ଼ ପୂଜାଟେ ତ 2500 ଟଙ୍କା ଦେବ। ଇଏ ବା କାଁ ସର୍ଟକଟ ରେ ତ ସବୁ କହିନେଲ, 2500 କେନ୍ତେ ନେବ ଆଜ୍ଞା? ପୂଜା କରି ସାରିକି ହେନ୍ତା କହୁଛୁ କେଁ ବୋ? ଦିହିକେ ଟିକେ ନାଇଁ ଚିଆଲେ ଏଇଟା ଭଲ୍ ନୁହେଁ ବୋ ବାବୁ। ଘର ଲୋକ କହିନେବ, ଅରୁଆ ଚାଉଲ, ଉଷୁନା ଚାଉଲ, ବାଇଗଣ, ଆଲୁ, ପାତଲଘଣ୍ଟା ସବୁ ଦେବେ। ଆଗରୁ ଗଠେ ନେଲ ନ କାଏଁ ଆଜ୍ଞା? ଆଉ ଟିକେ ଥରେ ଦିଅ ବୋ, ଏଇଟା ପିତୃପୁରୁଷ ଲାଗି।